Hello student, welcome to my class. ଆଜି ଆମେ ପଢ଼ମୁ ପିଲେ ଯୁକ୍ତାକ୍ଷର ପାର୍ଟ 2ର I. ଇତାର୍ ଆଘରୁ ଆମେ ବାକି ଜିନିଷ୍ ମାନେ ପଢ଼ି ସାରିଛୁ ନା, ଯେନ୍ତା କି ଦେଖ ଇ ଲଗେ ଯୁକ୍ତାକ୍ଷର ପାର୍ଟ 2ର I ଜିନିଷ୍, ଇ ଜିନିଷଟା ପଢ଼ମୁ। ଇତାର୍ ଆଘରୁ Aରୁ H ତକ୍ ସରିଛେ ନା, ଆଜି ଆମେ ପଢ଼ମୁ I। ଆର୍ ଇଟା ହେଲା ଆମର୍ 14 ନମ୍ବର କ୍ଲାସ୍। ଠିକ୍ ଅଛେ ପିଲେ? ଦେଖ, ଇନକେ ଆସ୍ଲା, I ନମ୍ବରରେ ଆସ୍ଲା ଆମର୍ ଇଟା ଦ। ଦରୁ ଯୁକ୍ତାକ୍ଷର ମାନେ କେନ୍ତି କିନା ବନୁଛେ ସେଟା ଆମେ ଜାନ୍ମୁ। ଦ ଗ ସଙ୍ଗେ ବନିକିନା ଦର ତଲେ ଛୋଟିଆ ଗ ଗୁଟେ ଲାଗ୍ବା, ଇ ଯୁକ୍ତାକ୍ଷର ବନାବା। ଦ ଘ ସଙ୍ଗେ ମିଶିକିନା ଇ ଯୁକ୍ତାକ୍ଷର ବନାବା, ଯେନ୍ ଲଗେ କି ଦର ତଲେ ଗୁଟେ ଛୋଟିଆ ଘ ଲାଗ୍ବା। ଦ ଧ ସଙ୍ଗେ ମିଶିଲେ ଏନ୍ତା ଡବଲ୍ ଦ ଲେଖିକିନା ମଝିଥି ଏନ୍ତି ବାଡ଼ି ଗୁଟେ ଦେସୁଁ, ଇ ଯୁକ୍ତାକ୍ଷର ବନବା। ଦ ଦ ସଙ୍ଗେ ମିଶିଲେ ଇ ଜିନିଷଟା ବନବା ପିଲେ, ଆର୍ ଦ ବ ସଙ୍ଗେ ମିଶିଲେ ଏନ୍ତିକିନା ଯୁକ୍ତାକ୍ଷର ବନବା। ଇଟା ପ୍ରାକ୍ଟିସ୍ କରବା ଜିନିଷ୍ ଏ। ଯେତେବେଲେ ଆମେ ଇ ଶବ୍ଦ ମାନେ ପ୍ରାକ୍ଟିସ୍ କରମୁ, ହେତେବେଲେ ଇତାର୍ ଉଚ୍ଚାରଣ ମାନେ ମୁଇଁ ତମକେ ବତାବି। ଠିକ୍ ଅଛି, ତାର୍ ଇଂରାଜୀ ଦେଖିଦଉଁ। ସବୁଥି ଦ, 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 ଦ ପହେଲା ଅଛି, ମାନେ DA, DA ସବୁଥି ଲାଗିଛେ। ଇଟା ଦେଖ, ମନେ ରଖ ଇଟା, ହେଲା। ଦେଖ, A କଟିଯିବା, D ଆର୍ GA ବନିଯିବା DGA ଯୁକ୍ତାକ୍ଷର। A କଟିଯିବା, D ଆର୍ GH ବନିକରି ଇଟା ବନିଯିବା। A କଟିଯିବା, D ଆଉ DH ବନିକିନା ଇଟା ବନିଯିବା। ହେଲା, ଇ ଲଗେ GH ଘ ମିଶିକିନା ବନଲା, ଇ ଲଗେ DH ଧ ମିଶିକିନା ବନଲା। ହେଲା, A କଟିଯିବା, D ଆଉ DA ମିଶିକିନା DDA ବନିଯିବା। A କଟଲା, D ଆର୍ BA ମିଶିକିନା DBA ବନିଗଲା। ଦ ତଲେ ବ, ଇତାର୍ ଯୁକ୍ତାକ୍ଷର, ଇ ଜିନିଷଟା ବୁଝିହେଲା? ଏଟା ଜାନୁ, ଇଛନ୍ ଆମେ ୱାର୍ଡ଼ ପ୍ରାକ୍ଟିସ୍ କରମୁ। ଯେତେ ଆମେ ଅଧିକ ୱାର୍ଡ଼ ପ୍ରାକ୍ଟିସ୍ କରମୁ, ହେତ୍କି ଆମର୍ କନସେପ୍ଟ କ୍ଲିୟର୍ ହେବା। ଦେଖ, ମୁଦ୍ଗର, MUDGARA, ମୁଦ୍ଗର। ଉଦ୍ଗାର, UDGAARA, ଉଦ୍ଗାର। ତାପରେ ଆସ୍ଲା ଦେଖ, ଦ ଆର୍ ଘରଟା, ଉଦ୍ଘାଟନ, ଉଦ୍ଘାଟନ, ହେଲା। କାଣା? ଉଦ୍ଘାଟନ। ଇଟା ଗୁଟେ ଫେମସ୍ ୱାର୍ଡ଼ ଏ। ଉଦ୍ଘାଟନ ମ୍ୟାକ୍ସିମମ୍ ଲୋକ୍ ୟୁଜ୍ କରସନ୍। ଉଦ୍ଘାଟନ କାଣା? କେନ୍ ନୂଆ ଜିନିଷ୍ ଗୁଟେ ଷ୍ଟାର୍ଟ କରବାର୍ ଅଛେ ବୋଲେ କାଣା କହେସନ୍ ପିଲେ? ସେ ଜିନିଷ୍ର ଉଦ୍ଘାଟନ କରାହେସି କି ନି? ଇଟା ହେଲା ସେ ୱାର୍ଡ଼ ଏ। ଏନ୍ତିକିନା ଲେଖ୍ବ ଉଦ୍ଘାଟନ କହେ। UDGHAATANA, ଉଦ୍ଘାଟନ। ତାପରେ ଜ ଆର୍ ଧ ମିଶିକିନା ଏନ୍ତିଟା ବନବା। ଇ ଧ କେନ୍ ଲଗେ ଯୁଦ୍ଧ ଥି ୟୁଜ୍ ହେସି ଦେଖ। JUDDH, ଏ ଯୁଦ୍ଧ। ବୁଦ୍ଧି, ତମର୍ ବୁଦ୍ଧି କେତେ ଅଛେ? ତମର୍ ବୁଦ୍ଧି ଭଲ୍ ନାଇଁ ନା, ତମର୍ ବୁଦ୍ଧି କମ୍ ଅଛେ। ଆମେ ଇ ୱାର୍ଡ଼ ମାନେ ୟୁଜ୍ କରସୁଁ। ବୁଦ୍ଧିର ଅଧିକ ୟୁଜ୍ ଅଛେ ଦେଖ। BUDDHI, ବୁଦ୍ଧି, ହ୍ରସ୍ୱ ଇକାର ଲାଗିଛେ, I ଲଗାନୁ। ଉଦ୍ଧାର, UDDHAARA, ଉଦ୍ଧାର, ହେଲା। ତାପରେ ଦ ଆର୍ ଦ ଥି କାଣା ମିଶବା ଦେଖ, ଇ ଜିନିଷଟା ବନବା ଉଦ୍ଦେଶ, UDDESHA, ତାଳ ବସ୍ୟ ଲାଗିଛେ, ହେଥିର୍ ଲାଗି SH। ଉଦ୍ଦେଶ୍ୟ, UDDESHYA, ସ୍ୟ, ଉଦ୍ଦେଶ୍ୟ। ଉଦ୍ଦୀପନା, UDDEE, PANN, ସରି, PAAA, ଉଦ୍ଦୀପନା, ହେଲା। ତାପରେ ଦେଖ, ଦ ଆର୍ ହ ସଙ୍ଗେ, ଦ ଆର୍ ବ ସଙ୍ଗେ କାଣା ବନବା? ଦ ଆର୍ ବ ସଙ୍ଗେ ବନବା ଦର ତଲେ ଗୁଟେ ଛୋଟିଆ ବ। ଉଦ୍ବାଦ, କାଣା? ଉଦ୍ବାଦ, UDBAA, ଇଟା ଦ ନାଇଁ ସେ ପିଲେ, ଇଟା ହ ଏ। ହେଲା, ଇଟା ଟିକେ ଧ୍ୟାନ ଦେବ, ଇଟା ହ ଲେଖା ହେଇଛେ। ଉଦ୍ବା ହ, ଏନ୍ତା ଲେଖାଯିବା। ବୁଦ୍ବୁଦ, BUD, BUDA, ଉଦ୍ବୁଦ। ଇ ଜିନିଷ୍କେ ଆମେ ଏନ୍ତିକିନା ଲେଖ୍ମୁ। ହେଲା, ଇଟା ହେଲା I, part 2ର I, ଯୁକ୍ତାକ୍ଷର ପାର୍ଟ 2ର I, ଇ ନମ୍ବର ଇଟା ସରିଗଲା। ଇଛନ୍ ଆମେ ପଢ଼ମୁ J number. J number କେନ୍ତିକିନା ହଉଛେ ସେଟା ପଢ଼ମୁ। ଦେଖ, ଇଟା ଆସ୍ଲା ଆମର୍ J number, ଯୁକ୍ତାକ୍ଷର ପାର୍ଟ 2ର J। ଏଥି ଆମେ ପ ଅକ୍ଷରଟା ପଢ଼ମୁ। କେନ୍ଟା? ପ ରଟା ପଢ଼ମୁ। ପ ତ ସଙ୍ଗେ ମିଶିକିନା ଏନ୍ତିକିନା ବନାବା। ପ ପ ସଙ୍ଗେ ମିଶିକିନା ଏନ୍ତିକିନା ବନବା। ପ ସ ସଙ୍ଗେ ମିଶିକିନା ଇଟା ଏନ୍ତିକିନା ବନବା ଯୁକ୍ତାକ୍ଷର। ଇଂରାଜୀ ଲେଖ। ଏ କଟିଯିବା, PRTA ଇଟା ବନବା। ଏ କଟିଯିବା, PRPA ଇ ଜିନିଷଟା ବନବା। ଏ କଟିଯିବା, P ଆଉ SA ବନିଯିବା PSA। ବୁଝିହେଲା? ଚାଲ, ୱାର୍ଡ଼ ପ୍ରାକ୍ଟିସ୍ କରୁଁ। ୱାର୍ଡ଼ ଏଠାର ପ୍ରାକ୍ଟିସ୍ କରଲେ ତମକେ ଭଲ୍ କିନା ବୁଝା ପଡ଼ବା, ଆର୍ କିଛି ନାଇଁ। ଗୁପ୍ତ, ସିକ୍ରେଟ୍ ଜିନିଷ୍, ହେଲା, ଲୁକେଇ କରି ରଖବା ଜିନିଷ୍କେ କାଣା କହେସନ୍? ଗୁପ୍ତ କହେସନ୍। GUPTA, ଗୁପ୍ତ। ସପ୍ତମ, ଯେନ୍ ଛୁଆମାନେ 7 କ୍ଲାସ୍ ପଢ଼ୁଛ, ସପ୍ତମ ଶ୍ରେଣୀ ଥି ଅଛ, ସେମାନେ କମେଣ୍ଟ କର ପିଲେ, ମୁଇଁ ତମର୍ କମେଣ୍ଟ ଚେକ୍ କରବି। କାଁ ବୋଲିକିନା କମେଣ୍ଟ କରବ? ସପ୍ତମ ବୋଲିକିନା ଇ ୱାର୍ଡ଼କେ। ହେଲା, ଇଂରାଜୀରେ କେନ୍ତିକିନା କମେଣ୍ଟ କରବ ଦେଖବ, SAPTAMA, ସପ୍ତମ। ହେଲା, ଇଟାକେ ତମେ ଲେଖିକିନା କମେଣ୍ଟ କର କମେଣ୍ଟ ସେକ୍ସନରେ। ଖପ୍ପା, KHAPPA, A, ଦୁଇଟା A, ଖପ୍ପା। ପିପଲି, PIPPALEE, ଦୀର୍ଘ ଇ ଲାଗିଛେ ତ LEE ଲାଗଲା, ପିପଲି। ଇ লগଟା ଦେଖ, ବିପ୍ସା, BEEPSAA, ବିପ୍ସା। ଅପ୍ସରା, ଅପ୍ସରା, ହଁ, ଭୁଲ୍ ଲେଖୁଛେଁ, APSARAA, ଅପ୍ସରା। ଇଟା ସରଲା ଆମର୍ J ରଟା। କେନଟା ପ୍ରାକ୍ଟିସ୍ କରନୁ? ପାର୍ଟ 2ର J number ଇଟା ସରିଗଲା, ଇ J number ସରିଗଲା। ଇଛନ୍ ଆମେ ଦେଖମୁ K ନମ୍ବରରେ କାଣା ଅଛେ। ଦେଖ, K ନମ୍ବରରେ ଆସବା ଆମର୍ ବ ରଟା। କେନ୍ ଜିନିଷ୍ ଆସବା ପିଲେ? ବ ର ଜିନିଷ୍ ଆସବା K ରେ। ପାର୍ଟ 2 K। ଇଟା କେନ୍ଟା? ବ ରଟା। ଦେଖ, ବ ଆର୍ ଜ ମିଶିକିନା ଛୋଟିଆ ଜ ଗୁଟେ ତଲେ ଲାଗ୍ବା। ବ ଆର୍ ଦ ମିଶିକିନା ଲଗେ ଟିକେ ରାଉଣ୍ଡ ହେଇକିନା ଇଟା ବନବା। ବ ଆର୍ ଧ ମିଶିକିନା ଇଟା ବନବା। ବ ଆର୍ ବ ମିଶିକିନା ଇ ଜିନିଷଟା ବନବା। ଇତାର୍ ଇଂରାଜୀରଟା ଦେଖୁଁ। A କଟିଯିବା, B ଆଉ JA ବନିଗଲା। ଲଗେ ବି A କଟିଯିବା, B ଆର୍ DA ମିଶିକିନା ଯୁକ୍ତାକ୍ଷର ବନିଗଲା। A କଟିଗଲା, B ଆର୍ DH ମିଶିକିନା ଯୁକ୍ତାକ୍ଷର ବନିଗଲା। B ଆଉ BA ମିଶିକିନା BBA ବନିଗଲା। ବୁଝିହେଲା? ଯୁକ୍ତାକ୍ଷର। ଇଠାନ୍ ଆମେ ତାର୍ ୱାର୍ଡ଼ ପ୍ରାକ୍ଟିସ୍ କରୁଁ। ଅବ୍ଜ, ABJA, ଅବ୍ଜ, ହେଲା। କୁବ୍ଜ, KUBJA, କୁବ୍ଜ। ତାପରେ ଦେଖ ଶବ୍ଦ, ଇଟା ଫେମସ୍ ୱାର୍ଡ଼। ଶବ୍ଦ ମାନେ ଇଛନ୍ ଆମେ ପଢ଼ୁଛୁଁ। ତ ଇଟା କେନ୍ତିକିନା ଲେଖ୍ସନ୍ ଦେଖ, SHABDA, ଶବ୍ଦ। ଦେଖ ଶବ୍ଦ, ଅବ୍ଦ, ABDA। ଦେଖ, ଇ ଡ ଏନ୍ତି ଆର୍ ଏନ୍ତିକିନା ଲେଖ୍ମୁ ନା, ଆର୍ ଇ ଲଗେ ଯେନ୍ଟା ଅଛେ ଏନ୍ତିକିନା ଲେଖ୍ନୁ, ଇ ସାଇଡ୍ ନେ ଟିକେ ରାଉଣ୍ଡ ହେଇଯିବା, ଗୋଲ୍ ହେଇଯିବା। ତ ଇଟା ବ ଆରୁ ଦ ମିଶିକିନା ଅବ୍ଦ ଶବ୍ଦ ଇ ଜିନିଷ୍ର ବନିଗଲା, ଠିକ୍ ଅଛେ। ତାପରେ ଇଟା ଦେଖ, ଲବ୍ଧ, LABDHA, ଲବ୍ଧ। ଆରବ୍ଧ, AARABDHA, ଆରବ୍ଧ, ଠିକ୍ ଅଛେ। ତାପରେ ଦେଖ, ବ ଆର୍ ବ ମିଶିକିନା କାଣା ବନୁଛେ? ତିବ୍ବତ, TIBBATA, Tibet. ଇଟାକେ ଆମେ ଏନ୍ତିକିନା ବି ଲେଖିପାରମୁ। ଦେଖ, ଏନ୍ତି ଦୁଇଟା ଦେନୁ, ବାଡ଼ି ଗୁଟେ ଲଗାନୁ, ଦୁଇଟା ଶୂନ ଲେଖ୍ନୁ ଜଏଣ୍ଟ କରିକିନା, ବାଡ଼ି ଗୁଟେ ଦେନୁ, ଆର୍ ଏନ୍ତି ଲେଖିଦେନୁ। ଇଟା ହେଲା ତାର ଯୁକ୍ତାକ୍ଷର। ଇଟାକେ ହଲନ୍ତ ଦି କରି ବି ଆମେ ଲେଖିପାରମୁ, ତିବ୍ବତ, ହେଲା, ତିବ୍ବତ, ଏନ୍ତିକିନା। ଇଟା ସରଲା ଆମର ପାର୍ଟ 2ର K। ଇଟା ଯୁକ୍ତାକ୍ଷର ପାର୍ଟ 2ର K number ସରିଗଲା। ଇଛନ୍ କାଣା ଆସ୍ବା? L number ଆସ୍ବା। L number ବି ଛୋଟିଆ ଅଛେ ନା ପିଲେ? ଦେଖ, ଯୁକ୍ତାକ୍ଷର ପାର୍ଟ 2ର L number. ମ ଆର୍ ମ ମିଶିକିନା ଇ ଜିନିଷଟା ବନବା। A କଟିଯିବା, M ଆର୍ MA, MMA ବନିଯିବା। ସମ୍ମାନ, SAMMAANA। ଇଟା ହେଲା ସମ୍ମାନର ଇଂରାଜୀ। ସମ୍ମାନନୀୟ। ଯେତେବେଲେ ଆପ୍ଲିକେସନ୍ ଲେଖା ହେସି ଓଡ଼ିଆରେ, ଦରଖାସ୍ତ ଲେଖା ହେସି, ସେ ଜାଗାତି କାଣା ୟୁଜ୍ କରସନ୍ ପିଲେ? ସମ୍ମାନନୀୟ। ଇଟା ତମେ ମନେ ରଖ, ଇଟା ଇମ୍ପୋର୍ଟାଣ୍ଟ ୱାର୍ଡ଼ ଗୁଟେ। M A A N A N double E, ସମ୍ମାନନୀୟ, Y A ୟ। ଇଟା ଇ ଜିନିଷ୍ର ଇଂରାଜୀ। ବୁଝିପାରଲ ପିଲେ? ଇଟା ଆମେ ପଢ଼ନୁ ଯୁକ୍ତାକ୍ଷରର ଏଲ୍, ପାର୍ଟ 2ର ଏଲ୍। ଦେଖ, ପାର୍ଟ 2ର ଏଲ୍ ବି ସରିଗଲା। ଆର୍ କେତେଟା ବଚଲା? ଏକ, ଦୁଇ, ତିନି, ଚାରି, ପାଞ୍ଚଟା। ବୁଝିପାରଲ? ଇଛନ୍ ଆମେ ଇଟା ବି ସରେଇ ଦଉନା ପିଲେ, ଇ ଏମ୍ ପାର୍ଟକେ ବି ଇଛନ୍ ଆମେ ସରେଇ ଦଉନା। ନେକ୍ସଟ ଆର୍ ଗୁଟେ କ୍ଲାସ୍ ଥି ଯୁକ୍ତାକ୍ଷର ପାର୍ଟ 2 ସରିଯିବା। ଦେଖ, ଏମ୍ ଦେଖ, ଏମ୍ ରେ କାଣା ଆସଲା? ଲ ଜିନିଷ୍ ଆସଲା। ଲ ରୁ କେନ୍ତି କେନ୍ତି କିନା ଯୁକ୍ତାକ୍ଷର ବନୁଛେ, ଆମେ ସେଟା ଦେଖମା। ଦେଖବ, ଲ ଆର୍ କ ମିଶିକିନା ଇ ଜିନିଷ୍ ଯୁକ୍ତାକ୍ଷର ବନବା, ଲ ଆର୍ ପ ମିଶିକିନା ଯୁକ୍ତାକ୍ଷର ବନବା, ଲ ଆର୍ ଫ ମିଶିକିନା ଯୁକ୍ତାକ୍ଷର ବନବା, ଲ ଆର୍ ଭ ମିଶିକିନା ବି ଯୁକ୍ତାକ୍ଷର ବନବା। ଦେଖ, ସବୁଥି ଲ ଅଛେ, ମାନେ ଇ ଲଗେ ଆମେ L A, L A, L A, L A ଲେଖି ଚାଲନୁ। ଏ କଟିଯିବା, ଏଲ୍ ଆଉ କେ ଏ ମିଶିକିନା ଏଲ୍ କେ ଏ ଯୁକ୍ତାକ୍ଷର ବନଲା। ଏ କଟିଯିବା, ଏଲ୍ ଆର୍ ପି ଏ ମିଶିକିନା ଏଲ୍ ପି ଏ ଯୁକ୍ତାକ୍ଷର ବନଲା। ଏ କଟିଯିବା, ଏଲ୍ ଆର୍ ପି ଏଚ୍ ଏ ମିଶିକିନା ଯୁକ୍ତାକ୍ଷର ବନଲା। ଏ କଟିଯିବା, ଏଲ୍ ଆର୍ ବି ଏଚ୍ ମିଶିକିନା ଯୁକ୍ତାକ୍ଷର ବନିଗଲା। ଇଟା ଜାନନୁ, ଇଛନ୍ ଆମେ ଇମାନଙ୍କର ୱାର୍ଡ଼ ପ୍ରାକ୍ଟିସ୍ କରମୁ। ଠିକ୍ ଅଛେ ପିଲେ, ୱାର୍ଡ଼ ମାନକେ ଟିକେ ଭଲ୍ କିନା ପ୍ରାକ୍ଟିସ୍ କରମୁ। ଦେଖ, ଶୁଳ୍କ, ଶୁଳ୍କ କାଣା? S H U L K A, ଶୁଳ୍କ। ବଲ୍କଲ, ହେଲା, ବଲ୍କଲ, B A L K A L E। ଦେଖ, ଛୋଟିଆ ଲ ଲାଗିଛେ, ହେଲା। ଗଳ୍ପ, ଷ୍ଟୋରି। ଗପ ଗୁଟେ କହ ବଲସୁଁ କି ନି, ଇଟା ହେଲା ସାୟଦ ସେ ଗଳ୍ପ, ଠିକ୍ ହେଲା। G A L P A, ଗଳ୍ପ। କଳ୍ପନା, ହେଲା, ଇମାଜିନ୍ କରବାଟାକେ, ଭାବବାଟାକେ କାଣା କହେସନ୍ ପିଲେ? କଳ୍ପନା କହେସନ୍। ମୁଇଁ ତମକେ କହେଲି, ତମେ ଇଛନ୍ ଗୁଟେ ପର୍ବତ ବିଷୟ ଥି ଭାବ ବଲେ ତମେ କାଣା କରବ? ତାର୍ କଳ୍ପନା କରବ। ଇଟା ହେଲା ସେ ୱାର୍ଡ଼, କଳ୍ପନା କରବାଟା। ଆର୍ ଯେନ୍ ଝିଅମାନଙ୍କର୍ ନାଁ କଳ୍ପନା ଅଛେ, ସେମାନେ କମେଣ୍ଟ କର, ମାନେ ଲେଖ କଳ୍ପନା ବଲିକିନା। କଳ୍ପନା। ହେଲା, ଯେନ୍ ଝିଅମାନଙ୍କର୍ ନାଁ କଳ୍ପନା ଅଛେ, ସେମାନେ କମେଣ୍ଟ କର। ସଂକଳ୍ପ। ସଂକଳ୍ପ, ସଂକଳ୍ପ। ହେଲା, ଇଟା କେନ୍ତି କିନା ଲେଖସନ୍ ସଂକଳ୍ପ। ଗୁଲ୍ଫ, J U L P H A, ଗୁଲ୍ଫ। ପ୍ରଗଲ୍ଭ, P R A G A L B H A, ପ୍ରଗଲ୍ଭ। ଇଟା ହେଲା ଆମର୍ ପାର୍ଟ 2ର ଏମ୍, ଯୁକ୍ତାକ୍ଷର ପାର୍ଟ 2ର ଏମ୍ ବି ଆମର୍ ସରିଗଲା। ବଚଲା ଆର୍ ଚାରଟା, ଇଟା ଆମେ ନେକ୍ସଟ କ୍ଲାସ୍ରେ ସରେଇଦେମା ଭଲ୍ କିନା। ଠିକ୍ ଅଛେ ପିଲେ, thank you. ତମେ ଭଲ୍ କିନା ପ୍ରାକ୍ଟିସ୍ କର ଆଉ କମେଣ୍ଟ କର, ଯେନ୍ ଜିନିଷ୍ ମୁଇଁ କମେଣ୍ଟ କରବା ଲାଗି କହିଛେଁ। Thank you so much.